ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ମୁଇଁ ଆସିଛେଁ ଇଟା ମୋର୍ ମା ଘରକେ। ତ ଇଟା ମୁଇଁ ସକାଲୁ ଏବେକା ଗାଧି ଗୁଧା କିନା ଆସ୍ଲି। ଆଉ ମା ମୋର୍ କାମ୍ ଯାଏସନ୍ ସେ, ତ ତାଙ୍କର୍ ଖାନା ପିନା ବନେଇକିନା ନେଇଗଲେ। ଆଉ ସେଥିର୍ଲାଗି ହରବରରେ ଆଉ ସେ କିଛି ନାସ୍ତା ନାଇଁ ବନେଇ। ମୁଇଁ ଏବେକା ନାସ୍ତା ଇଟା ବନଉଛେଁ। ରୁଟି ମୋର୍ ଲାଗି ବନାମି, ଶୁଖା ରୁଟି ମୁଇଁ ଖାଉଛେଁ ନିନି ଲାଗି, ଆଉ ତାଙ୍କର୍ ଲାଗି ଆଉ ଆମର୍ ଦାଦା ଲାଗି କରି ମୁଇଁ ପୁରୀ ବନେଇଦେମି। ତ ଇଟା ଫେର୍ ଚାହା ବସିଛେ, ହେଇଗଲେ ତାପରେ ଖାଏମୁ। ଖାଇ ଖୁଆ କିନା ଫେର୍ ବାକି କାମ୍ କର୍ମା। ଇଟା ଦେଖ, ନିନି କେନ୍ତା ଖେଲୁଛେ। ସେ ପୁରା ମାମୁଁ ଘରକେ ଆସିଛେ, ବହୁତ ଖୁସ୍ ଲାଗୁଛେ ତାକେ। ଇଟା ଫେର୍ ବାରିଆଡ଼େ ଟିକେ ଗଲୁ, ଆଉ ମୋର୍ ମାଇଁ ଧରିଛନ୍ ଇଟା ନିନିକେ, ଆଉ ଇଟା ଅଜିତ୍ କାର୍ଡ ଫଟଉଛେ କେନ୍ତା। ଫେର୍ ଇଟା ମୁଇଁ ମିକ୍ସଚର୍ ଆଉ ଇଟା ଚାହା ଟିକେ ସନ୍ଧ୍ୟାରେ ଇଟା ମୁଇଁ ଖାଇଲି, ଆଉ ଖାଇ ଖୁଆ କରି ଇଟା ବସିଛେଁ। ଇଟା ଆର ଦିନର୍ ଭିଡିଓ ଏ। ଇଟା ନିନି ଶୁଇକିନା ଉଠଲା, ତାପରେ ଇଟା ମୁଇଁ ଏକ୍ଜାମ୍ ଦେଇ ଯାଇଥିଲି। ଆଜକା ମୋର୍ ଏକ୍ଜାମ୍ ବି ଥିଲା ଆଉ ନିନିର ଭ୍ୟାକ୍ସିନ୍ ବି ଥିଲା। ତ ଏକ୍ଜାମ୍ ଦେଇ ସାଇଲି ଆଉ ଆସ୍ଲି ଆଉ ଭ୍ୟାକ୍ସିନ୍ ଦେଲେ ନିନିର। ଦେଖୁନ୍, ସକାଲୁ ଆମେ ଯାଇଥିନୁ ପୁରା ଥଣ୍ଡାରେ ବେଲେ ଇଟା ମୋର୍ ମୁହଁ କେନ୍ତା ଫୁଲିଛେ, ନିନିର ବି ପୁରା। ମୁଇଁ ତାର୍ ହାତ୍‌କେ ଟିକେ ଟାମ୍‌ଲି ଦେଖୁଥିଲି, ତତୁଥିଲା, ଜର୍ ଆନୁଥିଲା। ତାକେ ପାରାସିଟାମୋଲ୍ ବି ତାକେ ଦେଇ ଦେଇଥିଲୁ। ଆଉ ମୋର୍ ମୁହଁ କେନ୍ତା ପୁରା ଦିଖି ଯାଉଛି ପୁରା। ଏକ୍ଜାମ୍ ଦେଇ ଯାଇଥିଲୁ ବେଲେ ପୁରା ଏଟା ଚୁଡ଼ି ଚୁଡ଼ା ବେଶୀ ନାଇଁ ପିନ୍ଧି, ହେଥିଲାଗି ଖୁଲି ଦେଇଛେଁ ଟିକେ। କେନ୍ତା ଦିଖୁଛେଁ କାନର୍ ବି, ଏଟା ମାଇଣ୍ଡ ନାଇଁ କରବେ। ନିନିକେ ଭଲ୍ ନାଇଁ ଲାଗ୍‌ବା ଯେ ମତେ ବି ଟିକେ ଭଲ୍ ନାଇଁ ଲାଗ୍‌ବା। ଦେଇଛେଁ ପାରାସିଟାମୋଲ୍, ତାପରେ ଫେର୍ ଏଇଟା ନିନିକେ ଟିକେ ଭଲ୍ ଲାଗ୍‌ଲା।